ଗଲେ। ଆଶା କରୁଛେଁ ଭଲରେ ଥିବ, ମୁଇଁ ବି ଭଲରେ ଅଛେଁ। ତ ଆଜକା ସଣ୍ଡେ, ଜାଣିଥିବ ମୁଇଁ ତ କମ୍ପାନୀ ଗୁଜୁରାଟରେ କାମ କରୁଛେଁ। ଆଜ୍ ସଣ୍ଡେ ଅଛେ, କମ୍ପାନୀ ଛୁଟି ଅଛେ। ତ ଇଟା 6-7 ଦିନ ଭିତରେ ଆଉ ଗୋଟେ ଭଲ ଭିଡ଼ିଓ ବନାସି ଆଜି। ତ ଆଶା କରୁଛେଁ ମତେ ବି ଟିକେ ସପୋର୍ଟ କରବେ। ତ କାମ କରି କରି କେନ୍ ଆଡ଼େ ଯାଇ ହେବାର୍, ତ ସେଥିର୍ ଲାଗି ଭିଡ଼ିଓ ବନେଇ ନାଇଁ ପାରବାର୍। ତ ଆଜି ଭିଡ଼ିଓ ବନଉଛେଁ। ତ ମୌସମ ବି ଦେଖ କେନ୍ତା ସବୁଆଡ଼େ। ଆଜିର ମୌସମ ଦେଖ, ଗୁଜୁରାଟର ମୌସମ ଦେଖ, ଖାଲି ସବୁ ଚାରିଆଡ଼େ ପୁରା ବାଦଲିଆ ପାଗ୍, ବର୍ଷା ହେବାର ସମ୍ଭାବନା ଅଛେ ଆଜି। ଆଉ ସବୁଆଡ଼େ ପୁରା ବର୍ଷା ହେବାର ପୁରା ସମ୍ଭାବନା ଅଛି। ଦେଖ, ସୂର୍ଯ୍ୟ ଦେବତା ବି ନି ଦିଶବାର ନା ଆଜି। ପୁରା ସବୁଆଡ଼େ ବାଦଲିଆ ପାଗ୍ କରିଦେଇଛେ ପୁରା। ଇ ବାଟର ସିନ୍ ଗୁଟେ ଦେଖିକରି ମୋକେ ଫିଲ୍ ଲାଗଲା। ସେଟା ଫିଲ୍ଡ ଦିଶୁଛେ ଏଟା। ସେନ ବଲଦ୍ ଚରୁଛନ୍। ମତେ ତ ଯେନ୍ତା ଲାଗଲା କି ପୁରା ବଲଦ୍ ଚରାଥିବାର ଲାଗଲା। ସେ ଲାଗି ବଲଦ୍ ମାନେ ଚରୁଛନ୍ ସେ ପାଖେ ଏଟା। ଦେଖୁଥିବା ବି ଦେଖ। ସେଟା ଟିକେ ଟିକେ ଦିଶୁଛେ ଜଷ୍ଟ। ଦେଖଲ କାଁ ସେଟା? ହଁ, ମତେ ତ ଯେନ୍ତା ଫିଲ୍ ଲାଗଲା, ବଲଦ୍ ଚରାଥିବାର ଲାଗଲା। ଦେଖ, ଗୁଜୁରାଟ ରହିଗଲେ। ବର୍ଷା ହେବାର ସମ୍ଭାବନା ଅଛି। ଦେଖ, ସବୁଆଡ଼େ ପୁରା କମ୍ପାନୀ, ସବୁଆଡ଼େ ପୁରା, ସେଆଡ଼େ ସବୁଆଡ଼େ ଦେଖ, ଏଟା ସବୁଆଡ଼େ କମ୍ପାନୀ ଅଛି। ଆରେ ସେଟା ଆମର୍ କମ୍ପାନୀଟା, ଯେନ୍ତା ଏଟା ଟିଆଣି ଦିଶୁଛେ, ସେଟା ଆମର୍ କମ୍ପାନୀ। ସେଟା ଗଛ୍ ମାନେ ଦେଖ କେଡ଼େ କେଡ଼େ ବଡ଼ଟା। ଆଜିର୍ ସିନ୍ଟା ପୁରା ମସ୍ତ ଲାଗୁଛେ, ପୁରା ଫିଲିଂ ଅଛେ ମସ୍ତ। ଇଆଡ଼େ ଆମର କମ୍ପାନୀ, ସେଟା ଆମର ଅଫିସ। ସେଟା ଆମର ଅଫିସ। ନଜାରା ଦେଖ। ରାସ୍ତା ଦେଖ ଭାଇ, ରାସ୍ତା ଦେଖ, ପୁରା ହାଲତ ବେଣ୍ଡ ହେଇଯିବା। ଯିବା ଲାଗି ଜାଗା ଟିକେ ନି ନା, ଆର୍ ଫେର୍ କେନ୍ ଆଡ଼େ ଯାଇ ପାରବ? ଦେଖ, ପୁରା ଖେଚଖେତା ଦିଶୁଛେ ମସ୍ତ ପୁରା। ମାନେ ଯିବା ଲାଗି ରାସ୍ତା ଟିକେ ବି ନି ନା। ଯାଇ ପାରବ କାଏଁ କହନ୍? ଗାଡ଼ି ମଟର ଯେନ୍ତା ଯାଉଛି ତ ପୁରା ଯେନ୍ତା କରି ଦଉଛି ତ। ସେଥିର୍ ଲାଗି କେନ୍ ବାଟ ନି ହେବାର୍, ଭିଡ଼ିଓ ବନେଇ ନି ପାରବାର୍। ରୁମ୍‌ରେ ଏକା ଶୋଇ, ରୁମ୍‌ରେ ନି ଶୋଇବାର୍, କାମ କରି କରି ପୁରା 6 ଦିନ ତ କାମ କରବ, ଆର୍ ଗୋଟେ ଦିନ ରେଷ୍ଟ ମିଲୁଛେ ଭାଇ, ସଣ୍ଡେ ଦିନ। କେନ୍ ବାଟ ଯିବ କୁହ? ସେଦିନ ତ ପୁରା ଶୋଇବ, ଶୋଇବ, ଆର୍ ସୋମବାର ଦିନ ଆର୍ କାମରେ ଯିବ। ସେଥିର୍ ଲାଗି ଭିଡ଼ିଓ ବନେଇ ନି ପାରବାର୍। କାମରେ ପୁରା ହାଲତ ବେଣ୍ଡ ହେଇଯାଏସି। ଯେନ୍ ମାନେ ତ ଜାଣିଥିବ, ଗୁଜୁରାଟରେ କାମ କରୁଥିବ, ସେମାନକେ ଆର୍ ସବୁ ଜଣା, ସବୁ ଜଣା ହେ, ସେଥିର୍ ଲାଗି ଭିଡ଼ିଓ ବନେଇ ନି ପାରବାର୍। ତ ଆଶା କରୁଛେଁ ପୁରା ଆଜି ଭିଡ଼ିଓ ଭଲ୍ ଲାଗିଥିବା। ଭିଡ଼ିଓ ଭଲ୍ ଲାଗଲା ବେଲେ ଲାଇକ୍, ସେୟାର, କମେଣ୍ଟ ଆଣ୍ଡ ସବସ୍କ୍ରାଇବ୍ କରିଦେବ। ଆର୍ ଚ୍ୟାନେଲ୍‌କେ ନୂଆ କରି ଆସିଛ ବେଲେ ପୁରା ସବସ୍କ୍ରାଇବ୍ ପୁରା ଦବେଇ ଦେବ ନା, ପୁରା ଫୁଲ୍ ଲାଇକ୍, ସେୟାର, କମେଣ୍ଟ, ସବସ୍କ୍ରାଇବ୍ ପୁରା ଦବେଇ ଦେବ। ନୂଆପଡ଼ା ବ୍ଲଗର୍ ଭାଇ, ଫାର୍ଷ୍ଟ ଟାଇମ୍ ପୁରା ମୋର୍ ଲାଇଫ୍‌ରେ ପୁରା ପହଲା ବ୍ଲଗ୍ ଭିଡ଼ିଓ ନେଇ, ଚାର୍ ପାଞ୍ଚଟା ଭିଡ଼ିଓ ବନେଇ ସାରିଲିନି ଅଲରେଡ଼ି। ତ ଏଇଟା ଗୋଟେ 6-7 ଦିନ ଭିତରେ ଭିଡ଼ିଓ ବନଉଛେଁ, ବନାବାର୍ ବି ନି ଆସବାର୍ ତ ମତେ। ଗୁଜୁରାଟରେ କାମ କରି କରିକିନି ଭାଇ ତ ପୁରା କେନ୍ ଆଡ଼େ ଯିନି ହେବାର୍ ନା। ସଣ୍ଡେ ଦିନ ଆର୍ ବର୍ଷା ହଉଛି ନା, ପୁରା ରେଗୁଲାର ବର୍ଷା ହଉଛି, କେନ୍ ଆଡ଼େ ଯିନି।